ସ୍ୱାମୀ ଜୟ ଜଗଦୀଶ ହରେ। भक्त जनों के संकट क्षण में दूर करे। ओम जय जगदीश हरे। ଜୟ ମାଧବ। ତ ଦର୍ଶକ ବନ୍ଧୁ, ନମସ୍କାର। ମୁଇଁ ଆଜି ଉପସ୍ଥାପନା କରୁଛେଁ ଅନନ୍ତ ଗୋପାଲ। ତ ଦର୍ଶକ ବନ୍ଧୁ, ଆଜି ଆମେ ଆଞ୍ଚଲିକ ଯାଦବ ଭବନ ଦାସିଗାଁ ଠାରେ ଯେନ୍ଟାକି ପ୍ରତିଷ୍ଠା ହଉଛେ, ସେ ଜାଗାକେ ଆସିଛୁଁ। ଆଉ ସେ ଜାଗାରେ ଆମର ଯେନ୍ ଯାଦବ ଭାଇମାନଙ୍କର ମାନେ ସମାଗମ ଭିଡ଼ଟା ରହିଛେ ବହୁତ ପରିମାଣ ସଂଖ୍ୟାରେ। ତ ତାଙ୍କେ ଭେଟମା ଆଉ ଏଇ ଯାଦବ ଭବନକେ ଆମର ଯେନ୍ ଆଞ୍ଚଲିକ ଯାଦବ ସମାଜର ପ୍ରତିଷ୍ଠା ଯେନ୍ ହେସି, ପୂଜା ପାଠ ଲାଗି କେନ୍ ଆଜ୍ଞା ଅଛନ୍, ତାଙ୍କେ ଟିକେ ଭେଟମା ଆଉ ତାଙ୍କର ପରିଚୟ ଜାଣମା। ତାର୍ ସହିତ ଆମର ଯେନ୍ ମା ମାନେ ଅଛନ୍, ଆମର ଯାଦବ ସମାଜରୁ ଆସିଛନ୍, ସେ ମା ମାନକେ ବି କିଛି ତାଙ୍କର ବିଷୟରେ ବୁଝମା, ଯାଦବ ପ୍ରତି କେତେ ଦୟା ଅଛେ, ଇ ଯାଦବ ଭବନ ପ୍ରତି କେତେ ଆଗ୍ରହ ଅଛେ, ଇଚ୍ଛା ଅଛେ, ଆଉ ସେ ବିଷୟରେ କିଛି ଜାଣମା। ତ ପ୍ରଥମ କରି ଆମେ ଯେନ୍ ଯାଦବ ଭବନରେ ଯେନ୍ ପୂଜା କରୁଛନ୍, ଯେନ୍ ଆଜ୍ଞା କି ପ୍ରତିଷ୍ଠା କରୁଛନ୍, ତ ସେ ଆଜ୍ଞାଙ୍କ ଠାରୁ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର। ଜୟ ଯାଦବ। ଜୟ ଯାଦବ, ଜୟ ମାଧବ। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ମୋର୍ ନାଁ ଭବାନୀ ଶଙ୍କର ଖଡ଼ିକାର, ଗ୍ରାମ ହଉଛେ ବୋଡେନ୍, ଆଜ୍ଞା। ବ୍ଲକ ହଉଛେ ଧର୍ମଗଡ଼। ଆଜ୍ଞା, ଆପଣ ଏନେ ପୂଜା ପ୍ରତିଷ୍ଠା କରୁଛନ୍? ପ୍ରତିଷ୍ଠା ହଉଛେ। ଆଜ୍ଞା, କେତେ ଜାଗାକେ ଆପଣ ପ୍ରତିଷ୍ଠା କରବାର୍ ଲାଗି ଯାଇଛନ୍? ମୋର୍ ପ୍ରତିଷ୍ଠା ଆଉ ଭୂମି ପୂଜନ କରବାର୍ ଲାଗି, ଆଜ୍ଞା। ଏଇ ଗାଁରେ ବି ଭୂମି ପୂଜନ କରିଥିଲି। ଆଜ୍ଞା। ସେ ଦିବ୍ୟ ଶଙ୍କର ମିଶ୍ର ବି ଆସିଥିଲେ। ସାର୍। ଆଉ ବର୍ତ୍ତମାନ ଭବାନୀପାଟଣା ଯାଦବ ଭବନର ଭୂମି ପୂଜା ବି ମଧ୍ୟ କରିଥିଲି। ଆଜ୍ଞା। ଆଉ କଳମପୁର ଇଛାପୁର ସେନେ ଜନ୍ମାଷ୍ଟମୀ ପୂଜା କରିଥିଲି। ଆଜ୍ଞା। ଆଉ ଆମର ଯେନ୍ଟାକି ଗୋଡ଼ଛିଣ୍ଡିଆ ଅଞ୍ଚଳ, ଆଜ୍ଞା। ଯାଦବ ଭବନ ମଧ୍ୟ ପ୍ରତିଷ୍ଠା କରିଥିଲି। ଆଜ୍ଞା। ଆଉ ମୋର ବର୍ତ୍ତମାନ ନେଇକେ ଯୋଗେଶ୍ୱର ଶ୍ରୀକୃଷ୍ଣ ସଂସ୍କାର କେନ୍ଦ୍ର ବି ଚାଲିଛେ। ଆଉ ବର୍ତ୍ତମାନ ଆମେ ପ୍ରଚାର ପ୍ରସାର କରବା ପାଇଁ ଆଧ୍ୟାତ୍ମିକ କେନ୍ତାକେ ଆଗକେ ନେମା, ମା ମାନଙ୍କର ଗର୍ଭର ଶିଶୁକେ ଆଗକେ କେନ୍ତା କରି ବିକାଶ କରାମା, ସେ ଭଳିଆ ଆମେ ନେଇକେ ପ୍ରତ୍ୟେକ ଜାଗାରେ ବ୍ଲକ କମିଟି ମଧ୍ୟ ଗଠନ କରୁଅଛୁଁ। ଆଉ ବର୍ତ୍ତମାନ ନେଇକେ ସେ ଆଧ୍ୟାତ୍ମିକ କମିଟିର ସବ୍ ଡିଭିଜନାଲ ସଭାପତି ମତେ ଏଇ ଯାଦବ ଭାଇମାନେ ମତେ ଦାୟିତ୍ୱ ଦେଇଛନ୍। ଆଜ୍ଞା, ଆଜ୍ଞା। ହଁ। ତ ଏଇ ଯାଦବ ମାନଙ୍କର ପ୍ରତି ଆଗକେ ନେମୁ ବୋଲିକରି ଆଗକେ ଯେନ୍କି ଆଗେ ଉନ୍ନତି ହନ୍ ଆଉ ଅନେକ ଜାଗାକେ ଯେନ୍ ଯାଇକରି ଆପଣ ଯେନ୍ ବାର୍ତ୍ତା ରଖୁଛନ୍ ଆଉ ଯେନ୍ ପ୍ରତିଷ୍ଠା କରବାର୍ ଲାଗି ଯେନ୍ ଆପଣ ଭୂମି ପୂଜନ କରୁଛନ୍, ତ ଏଇଟା ତ ବହୁତ ଖୁସିର କଥା ଆଜ୍ଞା। ତ କେତେ ନମ୍ବର ଖଣ୍ଡେ ହେଲା ଆପଣ ଯେନ୍ କରୁଛନ୍? ମୋର୍ ଇଟା କେତେ ମସିହାରୁ କରି ଆସୁଛନ୍? ହଁ, ମୋର୍ ତ ବର୍ତ୍ତମାନ ମସିହାଟା ଆମର 2018 ଠାରୁ ଆରମ୍ଭ କରିଛୁଁ, ଯାହାକି ଯାଦବ ମାନଙ୍କର ପାଖେନେ ଇ ବାର୍ତ୍ତାଟା ଆମେ ପହଞ୍ଚାଲେ କେନ୍ତି କରି ହେବା, ସେ ହିସାବରେ ଆମେ କୋଣେ କୋଣେ ଅନୁକୋଣେ ଗ୍ରାମ ସହିତ ବି ଆମର ସମ୍ମିଶ୍ରଣ କରି କରି ଲୋକମାନଙ୍କ ପାଖରେ ପ୍ରଚାର ପ୍ରସାର କରବାକେ ଯାଉଛୁଁ। ଆଜ୍ଞା, ଏ ବର୍ତ୍ତମାନ ପୂଜା ପାଠ ସରିଗଲା ଆଜ୍ଞା, ଆମର ଦାସିଗାଁର? ହଁ। ସରିଗଲା? ସରିଗଲା। କେନ୍ ପୂଜା ପାଠ ଅଛି? ବର୍ତ୍ତମାନ ଏବେ ଆମର ଆରତି ଫାରତି ବି ସରିଛେ, କେବଳ ଆମର ଯେନ୍ଟା କି ଯଜ୍ଞ କରବାର ଅଛି, ସେ ଯଜ୍ଞ ଟିକେ ଅଳ୍ପ ବାକି ଅଛି। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଜୟ ଯାଦବ, ଜୟ ମାଧବ। ତ ଆମର ଯେନ୍କି ପୂଜକ ଆଜ୍ଞା ଆମର ମତାମତ ରଖଲେ, ଆଉ ଦାସିଗାଁ ଯେନ୍ ପ୍ରତିଷ୍ଠା କରବାର ଯେନ୍ ଆଇଛନ୍, ଆଉ ଅନେକ ଜାଗାକେ ଯାଉଛନ୍, ତାଙ୍କର ମାନେ ଇଚ୍ଛା ବି ଭଲ୍ ଅଛେ, ଆଉ ଦର୍ଶକକେ ବାର୍ତ୍ତା ପହଞ୍ଚଉଛନ୍ ଆମର ଯେନ୍ ଯାଦବ ଭାଇମାନକେ, ସେଥିଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର। ଆମର ଯେନ୍କି ଯାଦବ ସମାଜର ଯେନ୍କି ଭଉଣୀ ଅଛନ୍, ସେମାନେ ଯାଦବ ଭାଇମାନଙ୍କର ପ୍ରତି କେତେ ଆଗକେ ନେମୁ ବୋଲଛନ୍, କେନ୍ ବାର୍ତ୍ତା ରଖବେ, ସେ ବିଷୟରେ କିଛି ଜାଣମା। ନମସ୍କାର। ନମସ୍କାର, ଜୟ ଯାଦବ, ଜୟ ମାଧବ। ମୋର୍ ନାଁ ହଉଛେ ଝରଣା ବାଗ। ମୁଇଁ ଦାସିଗାଁ ଗ୍ରାମ ପଞ୍ଚାୟତର ଯାଦବ ସମାଜର ଗୁଟେ ଝିଅ। ଆଉ ଆମର୍ ଦାସିଗାଁ ଗ୍ରାମ ପଞ୍ଚାୟତରେ ଯାଦବ ଭବନ ନିର୍ମାଣ ହେଇଛେ, ଆଉ ଆଜି ଉଦ୍ଘାଟନ କରାଯାଇଛେ, ନୂତନ ଯାଦବ ଭବନ ପ୍ରତିଷ୍ଠା ସମାରୋହ କରାଯାଇଛେ। ତ ମତେ ବେଶୀ ଖୁସି ଲାଗୁଛେ, ଯେ କଲେ ବି ନାଇଁ ସେ କେନୁ ଆମର୍ ଦାସିଗାଁ ଗ୍ରାମ ପଞ୍ଚାୟତରେ ଆଞ୍ଚଲିକ ଯାଦବ ଭବନ ଗୁଟେ ତିଆରି ହେଇଛେ। ଆଉ ମୋର୍ ଆଶା ଏ ଯେ ନାଇଁ ସେ କେନୁ ଯାଦବ ସମାଜରେ ଆର୍ ଟିକେ ନାଇଁ ସେ କେନୁ ଆର୍ ଟିକେ ଉପରକେ ଟିକେ ବଢ଼ବେ, ଆର୍ ସବୁ ଲୋକର୍ ସୁବିଧା କରବେ। ବହୁତ ଧନ୍ୟବାଦ ଭଉଣୀ, ଯେହେତୁ ଆପଣ ଯେନ୍ ଯାଦବ ସମାଜ ପ୍ରତି ଯେନ୍ ବାର୍ତ୍ତା ରଖଲେ, କିଛି ବାର୍ତ୍ତା ଆମର ଦର୍ଶକ ବନ୍ଧୁମାନେ ଲାଗି ଶୁଣାଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଭଉଣୀ। ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୁଇଁ ହଉଛେଁ ଦାସିଗାଁ ଅଞ୍ଚଳର ଯାଦବ ସମିତିର ସଭାପତି। ଆଜ୍ଞା। ଆରୁ ମୋର୍ ନାଁ ହଉଛେ ମଧୁସୂଦନ ଖରସେଲ। ଆଜ୍ଞା। ମୋର୍ ଗାଁ ହଉଛେ ଚିଲକପୁର। ଆଜ୍ଞା, ଆଜ୍ଞା। ଆଜି ଆମେ ଯାଦବ ଭବନ ଗୁଟେ ପ୍ରତିଷ୍ଠା କନୁ ଆଜ୍ଞା। ଆରୁ ଅସଂଖ୍ୟ ଲୋକ୍ ଆସିଥିଲେ। ଆମେ ଅନେକ ପ୍ରକାର ଲୋକକେ, ଆମେ ଆମର୍ ମୁଖ୍ୟ ଲୋକମାନକେ ଆମେ ନିମନ୍ତ୍ରଣ କରିଥିଲୁ, ଅନେକ ଜାଗାରୁ ଆସିଥିଲେ ଆଜ୍ଞା। ମୁଇଁ ତ ଆର୍ କିଛି ତ ନାଇଁ କହିପାରେ। ଯାଦବ ଗୋଟେ କଥା। ଆଜ୍ଞା। ଏ ଯାଦବ ଲୋକ୍ ତ ବନାବାଡ଼ି ଖେଲସନ୍। ଆଜ୍ଞା। ବନାବାଡ଼ି ଖେଲସେ ତ ଗୀତ୍ ଗୁତା ପଦେ ଖଦେ। ନାଇଁ, ନାଇଁ, ମୁଇଁ ଆଜ୍ଞା ଆମର୍ ଯାଦବ ମାନଙ୍କର ବିଷୟରେ ଗୁଟେ ନେଇ କରି ମୁଇଁ ଗୀତ୍ ପଦେ କହି କରି ମୁଇଁ ଆମର୍ ଯାଦବ ଭାଇ ମାନକେ ସଚେତନ କରବି। ଆଜ୍ଞା, ଆଜ୍ଞା। ନିହାତି। ଆସ ରେ ଜାଗି ଉଠ ହେ ମୋର ଯାଦବ ଭାଇ, ଆସ ରେ ଜାଗି ଉଠ ହେ। ଜାତିକୁ ଆଗେଇ ନେବା, ଭାଇଚାରାକୁ ରଖିବା, ଭାଇଚାରାକୁ ରଖିବା ଆମେ ଏକାଠି ହୋଇ, ଆସ ରେ ଜାଗି ଉଠ ହେ। ମୋର ଭଉଣୀ ଭାଇ, ଆସ ରେ ଜାଗି ଉଠ ହେ। ଜନମିଛୁ ଯେତେ ଆମେ ଗଉଡ଼ କୁଲେ, କୀର୍ତ୍ତି ରହିଛି ଆମର ମହିମଣ୍ଡଲେ। ଜନମିଛୁ ଯେତେ ଆମେ ଗଉଡ଼ କୁଲେ, କୀର୍ତ୍ତି ରହିଛି ଆମର ମହିମଣ୍ଡଲେ। ଯେତେ ପୋଥି ପୁରାଣ ରହିଛି ଆମ ନାମ, ଭାଗବତେ ବର୍ଣ୍ଣିତ ଯେତେ ଯାଦବ ଗୁଣ। ଶ୍ରୀକୃଷ୍ଣଙ୍କ ବଂଶଧର ଆମେ ଅଟଇ, ଆସ ହେ ଜାଗି ଉଠ ହେ ମୋର ଯାଦବ ଭାଇ, ଆସ ହେ ଜାଗି ଉଠ ହେ। ଯେତେ ଯଜ୍ଞ ପୂଜା ପାଠ ହୋଇବ ମେଳା, ଆମ ପାଇଁ ଚାରି ଦ୍ୱାର ହୋଇଛି ଖୋଲା। ଯେତେ ଯଜ୍ଞ ପୂଜା ପାଠ ହୋଇବ ମେଳା, ଆମ ପାଇଁ ଚାରି ଦ୍ୱାର ହୋଇଛି ଖୋଲା। ଆମେ ନ ଗଲେ ଭାଇ ତାହା ସିଦ୍ଧ ନୁହଇ, ଗଉଡ଼ କ୍ଷୀର ଦେଇ କେତେ ପୁଣ୍ୟ ଲଭଇ। କେତେ ଭାଗ୍ୟବାନ ଆମେ ଗଉଡ଼ ଜାତି, ଆସ ହେ ଜାଗି ଉଠ ହେ ମୋର ଗଉଡ଼ ଭାଇ, ମୋର ଭଉଣୀ ଭାଇ, ଆସ ରେ ଜାଗି ଉଠ ହେ। ଯେତେ କଳା ସାଂସ୍କୃତିକ ନାଟ୍ୟ ଘୁମୁରା, ଗଉଡ଼ର ବାଡ଼ି ଖେଳ ଏ ପରମ୍ପରା। ଯେତେ କଳା ସାଂସ୍କୃତିକ ନାଟ୍ୟ ଘୁମୁରା, ଗଉଡ଼ର ବାଡ଼ି ଖେଳ ଏ ପରମ୍ପରା। ପୂର୍ବରୁ ରାଜନୀତି ରହିଛି ଆମ ଜାତି, ନେତା ମନ୍ତ୍ରୀ ଓକିଲ ଅଛନ୍ତି ସଭାପତି। ଦେଶ ପାଇଁ ପ୍ରାଣ ଦେଲେ ସୈନିକ ହୋଇ, ଆସ ରେ ଜାଗି ଉଠ ହେ ମୋର ଯାଦବ ଭାଇ, ଭଉଣୀ ଭାଇ, ଆସ ରେ ଜାଗି ଉଠ ହେ। ଏ ଭାରତ ଦେଶେ ଯେତେ ଅଛୁ ଯାଦବ, ଏକ ସ୍ୱରେ ଡାକ ଦେବା ଜୟ ମାଧବ। ଏ ଭାରତ ଦେଶେ ଯେତେ ଅଛୁ ଯାଦବ, ଏକ ସ୍ୱରେ ଡାକ ଦେବା ଜୟ ମାଧବ। ସର୍ବେ ଏକତା ହୋଇ ରଖିବା ସମ୍ମାନ, ଆନନ୍ଦରେ ଗାଇବା ଆମ ଜାତିର ଗାନ। ଯାଦବର ପତାକାକୁ ଦେବା ଉଡ଼ାଇ, ଆସ ରେ ଜାଗି ଉଠ ହେ ମୋର ଯାଦବ ଭାଇ, ଆସ ରେ ଜାଗି ଉଠ ହେ। ଆଜ୍ଞା, ବହୁତ ସୁନ୍ଦର ଲାଗଲା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ତ ଏଇ ଗୀତ କେନ୍ ଆଜ୍ଞା ଲେଖିଛନ୍? ଏଟା ମୁଇଁ ନିଜେ ଲେଖିଛେଁ ଆଜ୍ଞା। ଆଚ୍ଛା, ଆଚ୍ଛା। ମୁଇଁ ବି ଗୁଟେ ଛୋଟିଆ ମୋଟିଆ ସେକେନ୍ ଆଜ୍ଞା କଳାକାର, ଆଜ୍ଞା, ଆଜ୍ଞା। ଲେଖା ଲେଖି ବି କରସି। ଆଜ୍ଞା। କିନ୍ତୁ ମୁଇଁ ଟିକେ ଏତେ ପରିମାଣ ଟିକେ, ମୋର୍ ଟିକେ ଅଲଗା ଟିକେ ବ୍ୟବସାୟ। ଆଜ୍ଞା, ଆଜ୍ଞା। ଫାଷ୍ଟ ନେ ଡ୍ରାଇଭିଂ କରୁଥିଲି ଆଜ୍ଞା। ଆଚ୍ଛା। ଏବେ ଟିକେ ଛୋଟିଆ ଦୁକାନ ଗୋଟେ ଦେଇଛେଁ। ତଥାପି ମୁଇଁ ନେ ସେକେନୁ ଏନ୍ତା କୀର୍ତ୍ତନ ଫୀର୍ତ୍ତନ ନାଟ୍ୟ ମାଧ୍ୟମରେ ବି ମୁଇଁ ଟିକେ ଅତି ସେକେନୁ ଯାଏସି। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ବହୁତ ଖୁସି ଲାଗଲା। ଆଜ୍ଞା। ଯେହେତୁ ଆପଣ ଗୀତ ପଦ ବି ଶୁଣାଲେ, ଜାତି ଗୀତଟା। ଆଜ୍ଞା। ଆଉ ଏମିତି ଆପଣ ଟିକେ କଳା ପ୍ରତି ବି ଜାରି ଥାଉ ଆଜ୍ଞା। ଆଜ୍ଞା, ଆଜ୍ଞା। ଆପଣଙ୍କ ନିଜର ପେଟ ପାଟଣା ବି ଟିକେ ତ ଆଜ୍ଞା, ଆଜ୍ଞା। ସମସ୍ତଙ୍କ ଟିକେ ଜାରି ଆଜ୍ଞା, ଆଜ୍ଞା। ଆଜ୍ଞା। ବହୁତ ଖୁସି ଲାଗଲା।